Hey guys, welcome to my first vlog. ସବକୁ ମୋର୍ ଜୁହାର। ଆଉ କେନ୍ତା ଅଛ ସବେ? ଆଶା କରୁଛେଁ ସବେ ଭଲରେ ଥିବ। ତ ଆଜି ଆମେ ଯିମା ଦେଗାଁ ବଙ୍ଗଲା, ଯେନ୍ଟା କି ଇନୁ ପ୍ରାୟ ଆମର 20-25 କିଲୋମିଟର ଅଛେ। 20-25 କିଲୋମିଟର ଅଛେ। ଟାଇମ୍ ହେଇଛେ 5:02, 5:02। ତ ଇନ ଆସ୍ଲେନ ସାଙ୍ଗମାନେ, ଆସ୍ଲେନ ସାଙ୍ଗମାନେ ଇନ ସାଇକେଲ ମାନେ ଧରିକରି। ଆଉ ଗୁଟେ ଆସ୍ବାର ଅଛେ, ଦେବାଶିଷ ତ ଆସ୍ଲାନ ଫିଲହାଲ। ଏ, ପମ୍ପ ମାରଲୁ କେଁ? ଏ, ଭାବୁଥିଲି କେନ୍ତା ପମ୍ପ ମାରୁଛେ। କାଁ କରୁଛୁ? ଭଲସେ ମୋଟ୍ ଥରେ ମାରିଦେ, 20 ଟଙ୍କା ଦେମି ତତେ। ଆଉ ଜଣେ ଇ ରାସ୍ତା ଆଡ଼ୁ ଆଏବା, ସାନା ନାନା ପିରି ପିରି କରି କରି। ତ ଇ ରୋଡ଼ରେ ଆମେ ଯିମା ଏବେ, ଠିକ୍ ଅଛେ, ସେ ଆସୁ। ତ ଆଉ ଗୁଟେ ସାଙ୍ଗ ବି ଇଟା ଆସିଯାଇଛେ। ଆଉ କେନ୍ତା ଲାଗଲା ବୋ, ଆଇଲୁ ଯେ? ହେଁ? ପୁରା ଫ୍ରେଶ ଫ୍ରେଶ ଲାଗୁଛେ। ପମ୍ପ ମାରବୁ କେଁ? ହଏ, ଅନା ହେଇଛେ। କେତେ ବାଜଲା, ଟିକେ ଟାଇମ୍ ଟିକେ ଦେଖା। କେନ୍କେ ଯିବୁ ବୋ? କେନ୍କେ ଯିବୁ? ବଙ୍ଗଲୋ, ବଙ୍ଗଲୋ। ବଙ୍ଗଲୋରେ କାଁ କରବୁ ତୁଇ ଯାଇକରି? बंगलोरे आओ कभी हवेली पे। ହଁ। ତ ଆମେ ଇଟା ବାହାରଲୁନ, ଟାଇମ୍ ହେଇଛେ 5:14। ଆଉ ଏବେରୁ ଗଲେ ଏନ୍ତା ଅଧା ଘଣ୍ଟା 45 ମିନିଟ୍ ଲାଗ୍ବା ପହଞ୍ଚିବାର୍ ଲାଗି। ଆମର୍ ଶ୍ରୀତମ ଭାଇ ଆମକୁ ଜଏନ୍ କଲେନ ପମ୍ପ ପୁମ୍ପା ମାରି କରି। ତ ଯାଉଁ, ଆଗେ ଭେଟ୍ ପଡ଼ମା। ତ ଗୁଟେ ଜିନିଷ୍ ଦେଖାବାର୍ ଅଛେ, ଟିକେ ଅଟକ। ଆମର୍ ବଲାଙ୍ଗୀରର ହୋଟେଲ ମ୍ୟାନେଜମେଣ୍ଟ ଟିକେ ଦେଖାମା। ବିଲ୍ଡିଂ ମାନେ ତ ଯେନ୍ ତାଡ଼ିଛନ୍ ଯେ ରେ ବୁଆ। କିଏ କିଏ ହୋଟେଲ ମ୍ୟାନେଜମେଣ୍ଟ କରବା ବୋଇଲେ ଆସବ। ରନ୍ଧା ବଢ଼ା ଟିକେ କରବା ଭଲସେ। ହଁ। ଠିକ୍ ହେ। ଦେଖ ପାୟଲ, ଆମର ହୋଟେଲ ମ୍ୟାନେଜମେଣ୍ଟ ବଲାଙ୍ଗୀରର ବିଲ୍ଡିଂ ଦେଖୁଛ ତ? ବିଲ୍ଡିଂ ଦେଖୁଛ ତ? ଖାଲି ଗ୍ଲାସ୍ ମାନେ ଲାଗିଛେ। ଏଟା ହେଲା ହୋଟେଲ ମ୍ୟାନେଜମେଣ୍ଟ। ଆଉ ଆଗେ ଆଗେ ଚାଲିଛନ୍ ଆମର ଦେବାଶିଷ ଆଉ ଶ୍ରୀତମ। ଏ ଅତ୍ତଲେ, ଅତ୍ତଲେ। ମତେ ବି ଅତ୍ତ। ଆ ଦେବାଶିଷ, କେନ୍ତା ଲାଗୁଛେ? ଭଲ୍ ଲାଗୁଛେ? ଆରେ ଚାଲି ଚାଲି ଯାଉଛନ୍ ଆମର ବବା ଗୁଟେ। ଯାଉଁ, ଆଗେ ଭେଟ୍ ପଡ଼ମା ଫେର୍। ଏଟା ଆମେ ବିଜାଖମନ ପାଖ୍ ପାଖ୍ ହେଲୁନ, ବିଜାଖମନ ଅଲମୋଷ୍ଟ। ତ ଇ ରୋଡ଼ର ଗୁଟେ ନ ଖାସିୟତ ଅଛେ କି ଟ୍ରକ୍ କେବେ ଇନ କମେ ନେଇ। ତଲେ ମାନେ ଥରେ ଥରେ ଠୁକି ଦେବାର୍ ବେଲ୍ ନେଇ, ଝୁମରି ଝୁମରି ଆସୁଥିସନ୍। ଦେଖୁନ୍ କେତେ ଟ୍ରକ୍ ଆଉଛେ ପଛ ଆଡ଼ୁ, ବହୁତ ଟ୍ରକ୍ ଯାହାକେ ଯେତେ। ଦେବାଶିଷ, କେତନି କେତେ ଟ୍ରକ୍ ସାମ୍ନାରୁ, ଆଗାଡ଼ୁ, ପଛାଡ଼ୁ, ସବୁ ଆଡ଼ୁ। କିଲୋମିଟର ବୋର୍ଡ ଟିକେ ଦେଖି ଦେଇଥନ୍। ନୂଆ ପେଟ୍ରୋଲ ପମ୍ପଟେ ଇନ ଖୋଲିଛେ। ଆଉ ଏଇଟା ଅଙ୍କଲ ଗୁଟେ ଆଗେ ଆଗେ ଯାଉଛନ୍, ତାକର ଚାରିଟା ଛୁଆକେ ଧରିକରି। ଅଙ୍କଲ ତାକର ଚାରିଟା ଛୁଆକେ ଧରିକରି ଯାଉଛନ୍ ଏଇଟା। ସଇଁତଲାରୁ 28 କିଲୋମିଟର ଅଛେ ମାତ୍ର। ଏଇଟା ଅଛେ ବିଜାଖମନ ପୋଲ୍, ଦେଖି ଦେଇଥ ଟିକେ। ଇନ ଯେତେବେଲେ 2018-19ରେ ଧୁମ୍ ଫଟୋସୁଟ୍ ଆସନ୍ ଇନକେ, ଯେତେବେଲେ ଦେଖବ ପିଲା ଟୁକେଲ୍ ଭରି ପଡ଼ିଥନ୍ ଇନ। ଯାଉଁ, ଆଗେ ଫେର୍ ଭେଟମା ଖଲ୍ଲିକାନି ପାଖ୍ ପାଖ୍। ଇଆଡ଼େ ଆକ୍ଚୁଆଲି ଟ୍ରକ୍ ଯିବାର କାରଣ ଇଟା, ଇଆଡ଼େ ଭବାନୀପାଟଣାରେ ଯେନ୍ ଅଛେ ଆମର ବେଦାନ୍ତ, ସେଥିର୍ ଲାଗି ଇଆଡ଼େ ବହୁତ ଟ୍ରକ୍ ମାନେ ତାର୍ ମାନେ ଯିଆ ଆସା କରସନ୍। ହେଥିର୍ ଲାଗି ରୋଡ଼ ଟିକେ ସକାଲୁ ବେଶୀ ଟିକେ ଇଟା ରହେସି ଭିଡ଼ ଟ୍ରକ୍ର ଲାଗି। ବୋଇଲେ ସକାଲୁ ଯିଏ ବି ଆସୁଛନ୍ ଟିକେ ଦେଖିକରି ଆସବେ। ଏଇଟା ଆମର ରିଦ୍ଧି ସିଦ୍ଧି ମ୍ୟାରେଜ୍ ପ୍ଲେସ୍ ବି, ପ୍ଲସ୍ ଲଜିଂ ରେଷ୍ଟୁରାଣ୍ଟ ବି ଅଛେ, ଖାଇବାର୍ ଲାଗି ଭୁକେ ନି ମର। ଟ୍ରକ୍ ବାଲା ଗୁଟେ ପଛାଡ଼ୁ ପେଁ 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 କରୁଛେ ନ ଖାଲି। ଭେଟମା ଖଲ୍ଲିକାନି ନେକ୍ସଟ। ଇ ଜାଗା ଗୁଟେ ଆମର ୟାଦଗାର ଜାଗା ହେ। ଦିନେ ହେନ୍ତା ଶୀତ୍ ମାସ୍ ଥାଏ, ଆରୁ ସକାଲୁ ତ ବହୁତ ଅନ୍ଧାର ଥିସି। ଆମେ 4, 4:30 ବଜେ କ୍ରସ୍ କରିଥାଉଁ ଇ ରୋଡ। ଆଉ ଇନ ବହୁତ ଅନ୍ଧାର ଥିସି, ବହୁତ ବେଲେ ବହୁତ। ଆଉ ଇନର୍ ଗୁଟେ ଖାସିୟତ ଇଟା, ଇନକେ ଆଏବ ବେଲେ ପଛାଡୁ ଟ୍ରକ୍ ବି ନାଇଁ ଆସନ୍, ମାନେ ବହୁତ ଛିନା ଲାଗ୍ସି। ହେଲେ ଥରେ ଏନ୍ତା ହେଲା କି ଦେବାଶିଷ ଆଗେ ଆଗେ ଥିଲା, ଆରୁ ଲୋକମାନେ କାଠ ଧରିକରି ରୋଡ କ୍ରସ୍ କରୁଥାନ୍। ତ ଦେବାଶିଷ ଡରିକରି ସାଇକେଲ ବ୍ୟାକ୍ କରିକରି ଭାଗବାର ବେଲେ ଫେର୍ ଯେତେବେଲେ ପଛାଡୁ ଗୁଟେ ଗାଡ଼ିଟେ ଆଏଲା, ଲାଇଟ୍ ମାରଲା କି ଜାନଲୁ କି ଆମେ ଲୋକମାନେ ଏକା ଯାଉଛନ୍ ସେ ରାସ୍ତାରେ। ସେମାନେ ଆକ୍ଚୁଆଲି କାଠ ଆନୁଥିଲେ ଜଙ୍ଗଲରୁ, ଆଉ ସେମାନେ ଯାଉଥିଲେ ଏଇ ରାସ୍ତାରେ। ତ ଆମେ ଏଇଟା ଖଲିକାନି ପାଖ ପାଖ ପଲେଇ ଆସିଲୁନ, ଆଉ ଟିକେ ଦୂର ଅଛେ। ପହଞ୍ଚିଲୁ ଫିଲହାଲ ଖଲିକାନି। ଇଟା ସେ ଗାଁ, ବଲାଙ୍ଗୀରରୁ 5-7 କିଲୋମିଟର ହେଇଯିବା ଏନିକି। ଇନ ଛୋଟ ସୁଲିଆ ଯାତ୍ରା ବି ହେସି, ସେ ଆଗାଡ଼େ ହେସି। ଏଇଟା ଚାଲିଛେ ପ୍ଲଟିଂ ଫ୍ଲଟିଂ ମାନେ ବହୁତ ସାରା। ଏଇଟା ପୁରା ଲମ୍ବା ଚଢ଼େନ ଅଛେ, ପୁରା ଆଗ ତକ୍, ମଠଖାଇ ତକ୍ ପୁରା। ଏଇଟା ମୋର୍ ଦୋସ୍ତ ଧୁମ୍ ଜୋର ମାରୁଛେ। ଟ୍ରକ୍ ତ କମନ୍ ନାଇଁ, ଟ୍ରକ୍ ନାଇଁ କମନ୍ ଇ ରୋଡେ, ସବୁ କମିଯିବା, ଗାଡ଼ି, ମୋଟର ସାଇକେଲ ସବୁ କମିଯିବା। ଏଇ ରୋଡେ ଟ୍ରକ୍ ନି କମନ୍ କେବେ। ଆଉ ଗୋଟେ ଏଇ ଭିତରେ ଗୋଟେ ଅଛେ ମାର୍ବଲ ଫ୍ୟାକ୍ଟ୍ରିଟେ। ଫଟୋସୁଟ୍ ଲାଗି ଲୋକେସନ୍ ଏକ ନମ୍ବର ଅଛେ, ଏକ ନମ୍ବର। ଫଟୋସୁଟ୍ ୟା ରିଲ୍ ସୁଟ୍ କରୁଛ ମାଡ଼ ଧଡ଼ ବାଲା ତ ଏକ ନମ୍ବର ଅଛେ ଜାଗା। ଏଇଟା ଅଛେ ତାର ରାସ୍ତା, ଜଷ୍ଟ ଟିକେ ଖଲିକାନିରୁ ଟିକେ ଆଗକେ ଆସିକରି ରାଇଟ୍ ସାଇଡ୍ରେ ଅଛେ। ଆଉ ଏଇଟା ଗୋଟେ କୁକୁଡ଼ା ଫାର୍ମ ହେ, ଜଙ୍ଗଲ ଭିତରେ ଟାଇପ୍ର ଅଛି, ଯେନ୍ଟା କି ଆମେ ହାତ ଛାଡ଼ି କରି ବି ଚଢ଼େଇ ଦେସୁଁ। ହେଲେ ଦେଖୁଛ ତ, କେନ୍ତା ସେ ସେ ହେଇଯାଉଛୁଁ ଯେ କେବେ ନି ଚଲାଲା ଲୋକ୍। ତ ଏଇଟା ଆମେ ଆସିଗଲୁ ନା ମଠଖାଇ ପାସ୍ ପାସ୍। ତ ମଠଖାଇ ଇନୁ ମାତ୍ର 100 ମିଟର ଦୂରେ ଅଛେ। ମନ୍ଦିର ଟିକେ ଦେଖେଇ ଦଉଛେ, ଯେନ୍ଟା କି ଆମର ପାହାଡ଼ ଉପରେ ଅଛେ। ହେଲେ ମୁଇଁ ପାଖକେ ଗଲେ ଦେଖାବାର୍ ଲାଗି ଚେଷ୍ଟା କରମି। ତ ଆଶିଷ ବହୁତ ଆଗେ ଆଗେ ଚାଲିଛି, ଶ୍ରୀତମ ପଛେ ଅଛେ। ତାର ଚଢ଼େନ୍ ତ ଚଢ଼େଇ ଦେଲୁନ, ଏବେ ପୁରା ଡାଉନ୍ ହିଲ୍ ଅଛେ, ପୁରା ତଲକେ ସିଧା ସିନ୍ କମନ୍। ତ ପଛଆଡ଼ୁ ଶ୍ରୀତମ ଆସୁଛେ। ଶ୍ରୀତମ! ତ ଶ୍ରୀତମ ଆସୁ ତ ସେତେବେଲେ ଆମେ ପଲେଇ ଯାଉଁ। ମନ୍ଦିର ଟିକେ ଆପଣଙ୍କୁ ଦେଖେଇଦେବି ଆପଣମାନଙ୍କୁ। ଏଇଟା ହେଲା ଆମର ମଠଖାଇ ରାସ୍ତା। ଏଇଟା ଦେବୀ ମନ୍ଦିରଟା ଅଛି, ଆଉ ଏଇଟା ପାହାଡ଼ ଅଛି, ପାହାଡ଼ ଉପରେ ଗୋଟେ ମନ୍ଦିର ଅଛି। ତ ଇନୁ ପୁରା ସିନଖମନ ତକ୍ ପୁରା ଡାଉନ୍ ହିଲ୍ ଏଖା ଅଛେ, ପୁରା ନନ୍ ଷ୍ଟପ୍ ଯିବାର ପଡ଼୍ସି। ମାନେ ନାଇଁ ମାଡ଼ଲେ ବି ସାଇକେଲ ପଲେଇ ଯିବେ ପୁରା। ଟିକେ ଆଗକେ ଅଛେ ହନୁମାନ ମନ୍ଦିର। ଇନୁ ଡାଉନ୍ ହିଲ୍ ଅଛେ, ତ ହାତ ହୁତା ଟିକେ ଛାଡ଼ି କରି, ଟିକେ ଷ୍ଟାଇଲ୍ ମାରି କରି ଟିକେ ଯିମା, ପଡ଼ଲେ ଗିଡ଼ଗାଚ୍ କରି ପଡ଼ବା ନା। କାର୍ ଫାର୍ର ବି କମି ନାଇଁ ଇ ଏରିଆରେ। ଦେଖ, ବରାତି ଯାଉଛନ୍। ଆର୍ ମୋର୍ ସାଙ୍ଗମାନେ ତ ପଛେ ରହିଯାଉଛନ୍ ହୋ। ତ ବଙ୍ଗଲା ଆଉ ଥିବା 10ରୁ 10-15 କିଲୋମିଟର, 10 ଥାଇପାରେ। ଏ, ହେ ଗାଁ ନା କାଁ ନା କି? ହେ ବି ନାଇଁ ଜାନି, ବୋର୍ଡ ପଢ଼ମୁ ଆଉ କହମୁ, क्या गाँव है भाई? ଆଜ୍ଞା ଟିକେ ଷ୍ଟାଇଲ୍ ମାରିକରି ଯାଉଛେ ସେ, କମି ହେଇଯିବା। ତ ଏଇଟା ପୁରା ଡାଉନ୍ ହିଲ୍ ଅଛେ, ପୁରା ତଲକେ। କେନ୍ତା ଭାଗୁଛେ ଦେଖୁଛନ୍ ତ, ପିପା। ଏଟା କାଟି କରି ଯିମା ଆମେ। ବହୁତ ଡିଜାଇନ କରୁଛେ। ହେଲା 5:36। ହଁ, ଠିକ୍ ଟାଇମ୍ ହେଇଛେ, ଆରାମସେ ପହଞ୍ଚି ଯିମା ଦେଗାଁ। 6:15 ତକ୍ ଧର୍। ଇନ ଅଟକିମା ଭାଇ, ସିନ୍ଖମାନରେ ପଲାମା। ହଁ, ତ ଆମେ ଆଇଲେ, ଏଇଟା ଗୋଟେ ଗାଁ ହେଲା ଭାନପୁର, ଭାନପୁର। ଆମେ ଆକ୍ଚୁଆଲି ଯେବେ ବି ଆଏସୁଁ, ସିନ୍ଖମାନରେ ଅଟକିସୁଁ, ଆଉ ଇନ ଦାଦା ଗୋଟେ ଭଲ୍ ଚା ବନାସନ୍, ତ ତାକର୍ ନେ ପିଇସୁଁ ଆଉ ଯାଏସୁଁ। ଆଜି ଲେଟ୍ ହେଇଗଲାନ ବୋଲିକରି କହୁଛନ୍, ବୋଲିକରି ତ ଆମେ ସିଧା ପଲାମା ଦେଗାଁ ବଙ୍ଗଲା। ହେନ ଟିକେ ଚା ଫାର ଟିକେ ଅଧା ଘଣ୍ଟା ବସିକରି ଫେର୍ ରିଟର୍ନ କର୍ମା। ହିଲ୍ ଡୁଲା ତ ଯେନ୍ ଉଡ଼ଉଛନ୍ ରେ ବୁଆ, ଟ୍ରକ୍ ଗାଡ଼ି। ତ ଠିକ୍ ଅଛେ, ସିନ୍ଖମାନ ପାଖେ ଭେଟ୍ମା। ଚାଲ। ତ ଆଜି ସେଟା ଜାନଲେ କି ଆଜି ନାଇଁ ପିଅନ୍ ବୋଲିକରି ସେଟା ଦୁକାନ ବି ବନ୍ଦ କରିଦେଇଛନ୍। ତ ଏଇଟା ଗୁଟେ ରାସ୍ତା ଅଛେ ଟିକରାପଡ଼ା ଯିବାର୍ ଲାଗି ସିନ୍ଖମାନରୁ। ଏ ଧୁମ୍ ଧୁମ୍‌ର ସାଇକେଲ ଧରିଛେ, HRXର, ଭାଗୁଛେ ବହୁତ ସ୍ପିଡ। ତ ଇଟା ଆମେ ପହଞ୍ଚି ଗଲୁନ ଦେଗାଁ ପାଖାପାଖି, ମାନେ ଦେଗାଁ ରେଲୱେ ଷ୍ଟେସନର ରୋଡ ଅଛେ ଇଟା ସାମନାରେ। ତ ଇଟା ବହୁତ ବଡ଼ ଚଢ଼େନଟେ ଅଛେ ଆମର୍ ଲାଗି, ତମର୍ ଲାଗି ନାଇଁ ସେ। ତ ଇନୁ ଆଉ 2 କିଲୋମିଟର ପାଖାପାଖି ଥିବା ଦେଗାଁ। ଇଟା ସେ ରୋଡ ଅଛେ ଇଟା, ତାମାନେ ରେଲୱେ ଷ୍ଟେସନକେ ଯିବାର୍ ଲାଗି। ବଲାଙ୍ଗୀରରୁ ଆଇଲା ବେଲେ ପହେଲା ଇ ରୋଡ ପଡ଼ବା, ତାପରେ ଦେଗାଁ। ଆରୁ ନା ଗୋଟେ ଭୁଜା ମିଲ୍‌ଟେ ଅଛେ, ମା ଭୁଜା ମିଲ୍। ଇଟା ବି ଛୋଟ ଗାଁଟେ ଅଛେ ଦେଗାଁର। ଆଗେ ଆଗେ ସାଙ୍ଗମାନେ ଗାନା ଏନ୍ଜୟ କରି କରି ଯାଉଛନ୍। ଆଉ ଇଟା ଗୋଟେ ତ ଖାଲି ସକାଲ ପୁଆନୁ ହାତ ହଲଉଛନ୍ ଖାଲି। କାଣା ସେ କ୍ୟାମେରାକେ ଦେଖିଲେ ତାହାକେ ଟିକେ ସେଲିବ୍ରିଟି ଫିଲିଙ୍ଗସ୍ ଆସୁଛେ ଭଲିଆ ଲାଗୁଛେ। ଦାସ ଯାଉଛେ ଆଗେ ଆଗେ। ଏଟା ପହଞ୍ଚିନା ଆମେ ଫିଲହାଲ ଦେଗାଁ। ଆଉ ଇ ରାସ୍ତାରେ ତାର କଲେଜଟା ଅଛେ, ଇ ରାସ୍ତାରେ। ଏଟା ସେ କଲେଜର ରାସ୍ତା ଏ। ଆଉ ଏଇଟା ଗୋଟେ ଟ୍ରକ୍ ଯେ ରୋଡ ମଝିରେ ଠିଆ କରିଛେ। କାଁ ହେଲା ଯେ କିଏ ଜାନିଛେ। ଏଇଟା ପହଞ୍ଚି ଗନୁ ଆମେ ଦେଗାଁ, ଦେଗାଁର ପେଟ୍ରୋଲ ପମ୍ପ। ଆଉ ଇଆଡ଼େ ଗୁଟେ ରାସ୍ତା ଅଛେ, ଯେନ୍ ରାସ୍ତା କି ଯାଉଛେ ଆମର ଆଠଗାଁ, ଜରାସିଙ୍ଗା, ତୁସରା, ଗୁଡ଼ଭେଲା, ମିଟର ବୋର୍ଡ ଯେନ୍ ଲାଗିଛେ। ତ ଆମେ ଏଇଟା ଦେଗାଁ କ୍ରସ୍ କରି କରି ପଲାମା ସିଧା ବଙ୍ଗଲା। ଦେଗାଁରେ କିଛି ଅଟକିବାର ପ୍ଲାନ୍ ନାଇନ। ତ ଆମର ଦେବାଶିଷ ବାବୁ ଆଗେ ଆଗେ ଯାଉଥିଲେ, ତାଙ୍କୁ ଗୁଟେ ପେଟ୍ରୋଲ ଗାଡ଼ିଟେ ଓଭରଟେକ୍ ମାରିଛେ। ଠିକ୍ ଅଛେ, ଚାଲ ଭେଟମା ସିଧା ବଙ୍ଗଲା ନେ। ଯେନ୍ ବ୍ରିଜର ମୁଇଁ ଜିକର କରିଥିଲି, ସେ ବ୍ରିଜରେ ଆସିଗଲା ଏଇଟା। ଏଇଟା ଆକ୍ଚୁଆଲି ହଉଛେ ତେଲ ନଦୀ ବ୍ରିଜ। ତେଲ ନଦୀରେ ଖାଲି ବର୍ଷା ମାସେ ଟିକେ ପାନି ରହେସି, ବାକି ଖରା ମାସେ ତ ମାନେ ଲୋକମାନେ କୁଡ଼ି କୁଡ଼ି ବି ଗାଧସନ୍। ଏଇଟା ସେ ବ୍ରିଜ୍, ଆଉ ଏଇଟା ନଦୀ ଅଛି। ତ ବ୍ରିଜ୍ ଦେଖୁନ୍ ସାର୍, ଆପଣ ଦେଖିପାରୁଥିବେ ଘରମାନେ, ହେଟା ହେ ବଙ୍ଗଲା। ତ ବଙ୍ଗଲାର ଆମେ ଲାଷ୍ଟ ଆଡ଼େ ରହେମା, ଲାଷ୍ଟ ଆଡ଼େ ଅଟକିମୁ, ଯେନ କି ପେଟ୍ରୋଲ ପମ୍ପ ପାଖେ ଏକା ଅଛି ସେଟା। ଫାଇନାଲି ପହଞ୍ଚିଗଲୁ ଆମେ ବଙ୍ଗଲା। ଇନ ଚା ବିସ୍କୁଟ୍ ଟିକେ ଖାଇକରି ଫେର୍ ରିଟର୍ନ କର୍ମା ଘରକେ। ଇଟା ବାହାରମା ଆମେ ବଙ୍ଗଲାରୁ। ତ ବଙ୍ଗଲାରୁ ବାହାରସୁଁ, ସିଧା ଭେଟ୍ ପଡ଼ମା ଆମର୍ ଘରେ। ଫାଇନାଲି ଆମେ ପହଞ୍ଚି ଗନୁ ଆମର୍ ଘର୍ ପାଖ୍ ପାଖ୍। ତ ମୋର୍ ଦୋସ୍ତ ମାନେ ଯିବେ ଆଗକେ, ମତେ ଇନ ଛାଡ଼ବେ ଆରୁ ଆମେ ଇନୁ ଯିମା ସିଧା ଘରକେ। ଆଉ ଭେଟ୍ ପଡ଼ମା ଫେର୍ କାଲି। କେନ୍ ଆଡ଼େ ଯିମା ଫୋନ୍ରେ ଆମେ ଡିସ୍କସନ୍ କର୍ମା। ଓକେ, ଚଲୋ ବାଏ, ଟାଟା। ଚଲୋ, ମୁଇଁ ଇନ ପମ୍ପ ଆଡ଼େ ଫେର୍ ନେବାର୍ ଅଛେ। ଠିକ୍ ଅଛେ। ଫାଇନାଲି ଘରକେ ପହଞ୍ଚି ଗଲୁନ। ତ ଇନ ଜଣେ ମତେ ୱେଟ୍ କରିଛେ, ତାହାକେ ଦେଖମା ଚାଲ। ଚେରି। ଭିଡ଼ିଓକେ କର୍ମା ଇନ ଏଣ୍ଡ। ଯଦି ଭିଡ଼ିଓ ଭଲ୍ ଲାଗଲା ହେଲେ do like, share and subscribe. Thanks for watching. Johar.